ହାଏ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ। ଆଉ ଆଜି ହଉଛେ ଗୁରୁବାର, ତ ଆଜି ଆମେ ଇଟା ଯାଉଛୁଁ, ମୋର୍ ମାମୁର ପୁଅର ଭାତ ଖୁଆ ଅଛି, ତ ଆମେ ସମସ୍ତେ ଇଟା ଯାଉଛୁଁ। ଘରୁ ଇଟା ବାହାରଲୁଁ ଆଉ ଯାଉଛୁଁ, ଦାଦା, ମୁଇଁ, ବୋହୁ, ମା, ବାବୁ, ଦୁଇ ବାବୁ ଆଉ ମୁଇଁ ଯାଉଛୁଁ। ତ ଦେଖୁନ୍, ଇଟା ଆମେ ଘରୁ ବାହାରଲୁଁ ଇଟା ଜଷ୍ଟ। ଆଉ ମୋର୍ ମାମୁଁ ଘର୍ ହଉଛେ ସରଲା, ତ ଇଟା ଯାଉଛୁଁ। ଦେଖୁନ୍, ଆମର୍ ଛୁଟକୁ କି କେନ୍ତା ଦେଖୁଛେ ଯେ, ତାର୍ ମା ନୁ ବସିଛେ ଆଉ ଦେଖୁଛେ, ମତେ ଦେଖୁଛେ, ଫୋନ୍ କେ ଦେଖୁଛେ। ଆଉ ଶିବାଂଶ କେ ଦେଖୁନ୍, ଆଗାଡ଼େ ବସିଛେ, ମୋର୍ ନଟଖଟ ଗୋପାଲ। ଆମର୍ ବାବୁ ଏଥର ସବୁଆଡ଼େ ଦେଖି ଜାନଲାନ, ଗାଡ଼ି ଗୁଡ଼ା ଦେଖି ଦେଖି ଯାଉଥିଲା, ତ ବହୁତ ଭଲ୍ ଲାଗୁଥିଲା। ଆଉ ଇଟା ଆମେ ମାହେଶ୍ୱରୀ ନୁ ଅଟକିଲୁ ଇଟା, ଆଉ ଇହାଦେ ଇନୁ ନାସ୍ତା କରମୁ ଆଉ ଯିମୁ। ତ ଆମେ ଇହାଦେ ଇନୁ ନାସ୍ତା ଖାଏମୁ ଆଉ ଯିମୁ। ଆଉ ବାବୁ ଆମେ ଖାଉଥିଲୁ ବୋଲେ ପୁରା ମସ୍ତ ଦେଖୁଥିଲା। ଆଉ ଇନର୍ ଛେନାପୋଡ଼ ବହୁତ ଭଲ୍ ଲାଗ୍ସି। ଆଉ ଛୁଟକୁକେ ଦେଖୁନ୍, ବାବୁକେ ଦେଖୁନ୍। ଆଉ ଇଟା ସିଙ୍ଗଡ଼ା ବରା ଖାଇଲୁ, ମା ବଟରା ଖାଇଲେ, ଆଲୁଚପ୍ ଖାଇଲୁ। ଏନ୍ତା ସମସ୍ତେ ଯାହାକେ ଯେନ୍ଟା ମନ୍ ଲାଗଲା ଖାଇଲୁ। ଆଉ ଇନୁ ଇଟା ଖାଇଲୁ, ଆମର୍ ଜିଲବି ଖାଇଲୁ, ଖୁଆର ଯେନ୍ ବନା ହେସି ନା, ଭଲ୍ ଲାଗ୍ସି କିନି ବୋଲେ ଜିଲବି ଖାଇଲୁ ସମସ୍ତେ। ଆଉ କାଁ କରବି, ବେଶୀ ଲେଟ୍ ହେଇଯାଇଥିଲା ନ, ନାଇଲେ ଦୋସା ସରିଯାଇଥିଲା ନ। ମତେ ଦୋସା ବେଶୀ ଭଲ୍ ଲାଗ୍ସି କିନି, ବେଲେ ଦୋସା ଖାଇଥିତି। ଆଉ ଦାଦା ବୋହୁକେ ଦେଖୁନ୍, କେନ୍ତା କ୍ୟୁଟ୍ ଦିଶୁଛନ୍ ଯେ ତିନି ଜଣ। ଆମର୍ ଛୁଟକୁକେ ଦେଖୁନ୍, କେନ୍ତା ଦେଖୁଛେ ଯେ। ସେନୁ ବି ବନା ହେଇଛେ, ବିରି ବରା, ଆଲୁଚପ୍ ସବୁ ବନା ହେଇଥିଲା। ହେଲେ ସେନୁ ଫିର୍ କେତେ ଖାଏମୁ ବୋଇଲୁ, ଆଉ ଏନୁ ଖାଇଦେଲୁ। ଆଉ ପୁରା ବେଶୀ ଲେଟ୍ ହେଇଯାଇଥିଲା ନ, 11 ବାଜି ଯାଇଥିଲା ନ, ବେଲେ ଆମର୍ ଯାଉନ୍ ଯାଉନ୍ ପୁରା 11:30, 12 ବାଜି ଯାଇଥିତା। ଯିମୁ ନାଇଁ ଯାଉଁ, ଯିମୁ ନାଇଁ ଯାଉଁ ହେଲୁ ଆଉ ଗଲୁ, ଆଉ ଗଲୁ ବେଲେ ହେଥିର୍ ଲାଗି ଖାଇଦେସୁଁ ଆଉ ଯିମୁ କହେଲୁ। ଆଉ ଦେଖୁନ୍ ଶିବାଂଶକେ କେନ୍ତା ଦେଖୁଛେ ଫଟୋ। ଫଟୋଟେ ଉଠମା କହେଲା ବେଲେ ଇଟା ଉଠେଇ ଦେଇଛେଁ ତାର୍ ସାଙ୍ଗେ। ତାପରେ ଆମେ ଇଟା ପହଞ୍ଚି ଗଲୁ ମୋର୍ ମାମୁଁ ଘରକେ। ଦେଖୁନ୍ କେନ୍ତା ବହୁତ ବଢ଼ିଆ ଲାଗ୍ସି, ବହୁତ ଗଛ୍ ମାନେ ଅଛି, ଫୁଲ୍ ଗଛ୍ ମାନେ ସବୁ। ଆଉ ଗାଈ ଦେଖୁନ୍, ମତେ ଗାଈ ବହୁତ ଭଲ୍ ଲାଗ୍ସି। ଆଉ ଗାଈ ମାନେ ବି ଦେଖିବେ, ସବୁ ଦେଖିବେ। ଆଉ ଇଟା ମୋର୍ ମାଇଁ ମାନେ, ଆମେ ଇଟା ଯାଉଛୁଁ ତାଙ୍କର୍ ଘରକେ ଯିମୁ ବୋଲି, ଖାଇ ଯିମୁ। ଇଟା ପୁରା 1 ବାଜି ଯାଇଥିଲାନ, ବେଲେ 12:30 ଆଡ଼କେ ହେଇଥିଲାନ, ତ ଦେଇ ଦୁଆ କରି ସବୁ ସାମାନ ପଲେଇ ଆସ୍ମା କହେଲୁ। ଦେଖୁନ୍ ଗାଈକେ। ଆଉ ନା, ଇ ଗଛେ ପୁରା ବହୁତ କଦିଲ ଫଲିଥିଲା, ତ ଏଇଟା ଟିକେ ଦେଖେଇଛେଁ ମୁଇଁ ଆପଣମାନଙ୍କୁ। ଆଉ ତାପରେ ଆମର୍ ବାବୁକେ ଦେଖୁନ୍, ଏଇଟା ମୋର୍ ମାର କାକାର ପୁଅର ପୁଅ ଏ, ମୋର୍ ଭାଇ। ତ ତାର୍ ଭାତ ଖୁଆ ଥିଲା, ମୋର୍ ମାଉସୀ ଏଇଟା ଖୁଆଉଛେ, ତାପରେ ମା ଖୁଆବେ। ଏଦେ ବହୁତ ରଡୁଥିଲା ପୁରା, ଖରା ଯେନ୍ତା ଲାଗୁଛି, କାଣା ରହେବେ ହେଲେ ଛୁଆମାନେ ପୁରା ବିର୍ଝି ଯାଉଥାଏ। ଆଉ ତାପରେ ଏଇଟା ମୋର୍ ମାମୁଁ ଘରେ ବାଇଗଣ ଗଛ, ପାତଲଘଟା ଗଛ ଏଇଟା ଜଗେଇଛନ୍। ଦେଖୁନ୍, ବହୁତ ପାତଲଘଟା ହେଇଥିଲା। ଆଉ ତାପରେ ଆମେ ଏଇଟା ଖାଇଲୁ, ଖାଇ ଖୁଆ ସାଇଲୁ। ଆଉ ଦେଖୁନ୍, ସେ ପ୍ରସାଦ ବାଗି ଲାଗ୍ସି କିନି, ବହୁତ ଭଲ୍ ଲାଗ୍ସି। ଏନ୍ତା ଭୋଗ ବାଗି ଲାଗି ଯାଏସି ପୁରା ଭାତ ଖୁଆର, ତ ଭଲ୍ ଲାଗଲା। କାଁ କରବି, ଖରା ଲାଗି ଟିକେ ଖାଲି ଭଲ୍ ନାଇଁ ଲାଗୁଥାଇ, ନାଇଁହେଲେ କିଛି ନାଇଁ। ଆମର୍ ଇ ଗାଈମାନଙ୍କୁ ଦେଖୁନ୍, ଆସୁଛୁଁ ଇଟା ଆମେ ପଲେଇ ଆଇଲୁ ଏଥର, ସରଲାନ ଘରକେ ବରଗଡ଼। ଦେଖୁନ୍, ଆମର୍ ବାବୁ ବି ଶୁଇ ପଡ଼ଲା, ତ ମୋର୍ ମାଇଁମାନଙ୍କୁ ଇଟା ସମକୁ ଇଟା ବାଏ ବାଏ କରମୁ ଆଉ ପଲେଇ ଆସ୍ମୁ। ମୋର୍ ମାମୁଁ ଆନ୍ ଇଟା। ଆଉ ଦେଖୁନ୍, ପୁରା ଗ୍ରୀନ୍ ଗ୍ରୀନ୍ ସିନେରୀ ମାନେ ନା ବହୁତ ସୁନ୍ଦର ଲାଗୁଥିସି ମତେ। ମୁଇଁ ପୁରା ସରଲାନୁ ଆସ୍ଲା ବେଲେ ମୁଇଁ ଇଟା ସିଓର ବନାସି, ମତେ ବହୁତ ଭଲ୍ ଲାଗ୍ସି, ଦେଖବାର୍ ଲାଗି ବି ବହୁତ ଭଲ୍ ଲାଗ୍ସି। ଆଉ ଇହାଦେ ଖରାର୍ ଲାଗି କିନି କିଛି ନାଇଁ ଜଗାବାର୍, ଜଗାବେ। ତାପରେ ଇଟା ମୋର୍ ତୁଲସା ମାଇଁ ଘରର୍ ନାଇଁ କେଁ, ମୋର୍ ଭାଇର ବିହାଘର ଥିଲା, ତ ଇଟା ସମସ୍ତେ ଇଟା ପାର୍ଟି କରୁଥିଲେ। କବାଟ ବନ୍ଦ। ଇଟା ମୋର୍ ମାଇଁର ଏଣ୍ଟ୍ରି ଦେଖୁନ୍। ମାଇଁ ଆଉ ମାମୁଁ ବହୁତ ସୁନ୍ଦର, ମାମୁଁ ତ ବହୁତ ଭଲ୍ ଆନ୍, ଦୁଇ ଜଣଙ୍କର ଯୋଡ଼ି ବି ଭଲ୍ ଦିଶଛି, ବାକି ମାମୁଁ ବହୁତ ଭଲ୍ ଆନ୍। ମୁଇଁ ଯେତ୍କି ଜାନିଛେଁ, ତାକର୍ ଛୁଆ ଦିନୁ ତାଙ୍କର୍ ମା ନାଇଁନ, ଛୋଟ୍ଟେ ଥିଲେ। ଇ ମାମୁଁର, ମୋର୍ ମାଇଁ ଯେନ୍, ମୋର୍ ମାଇଁର ଭାଇ ଆନ୍ କିନି ଇଟା, ସନବାହାଲିର, ତ ବହୁତ ଭଲ୍ ଆନ୍ ପୁରା। ଆଉ ଭଗବାନ ତାହାଙ୍କୁ ଭଲସେ ରଖିଥାଉନ୍, ଆଉ ଦୁଇ ଜଣ ବହୁତ ଭଲସେ ଥାଉନ୍। ସେ ଖାଲି ଟିକେ ମା'ର ସ୍ନେହ ନାଇଁ ପାଇ, ହେଟା ମତେ ଖରାପ୍ ଲାଗ୍ସି ମାମୁକେ। ଆଉ ମୋର୍ ମାଇଁ ବି ଅଛନ୍, ଏଟା ଏଣ୍ଟ୍ରି କରଉଛନ୍ ଦେଖୁନ୍। ଆମେ ତ ଭୁଜି ଖାଇ, ସରି, ବିହାଘର୍ ଯାଇ ନାଇଁ ପାରଲୁ, ତ ଭୁଜିର ବି କିଛି ନାଇଁ ଜାନି। ମାଇଁ ମାମୁକେ ଦେଖୁନ୍, ଏଟା ତାଙ୍କର୍ ଫଟୋ ଦୁଇ ଜଣଙ୍କର୍, କେତେ କ୍ୟୁଟ୍ ଦିଶୁଛନ୍ ଦୁଇ ଜଣ। ଆଉ ବରାତିର ବି ଭିଡ଼ିଓ ଅଛେ, ଦେଖୁନ୍, ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ମୋର୍ ମାଇଁକେ ଧରିକିରି ମୋର୍ ମାମୁଁ ବହୁତ କାନ୍ଦଲେ। ତାକର୍ ମା'କେ ସୋର୍ କଲେ, ନାଇଁ କାନ୍ଦବେ କେଁ, କେନ୍ତା ଲାଗ୍ବା ଗୁଟେ ବିହାଟେ ହେବେ, ମା ବାପା ନାଇଁ ଥିବେ, ଆଉ ବହୁତ ଦୁଃଖ ଲାଗ୍ସି। କାଁ କରବେ, ଏନ୍ତା ଲାଗ୍ସି। ଆଉ କେକ୍ କଟିଂ କରବେ ଇଟା, କେକ୍ କଟିଂ, ଦୁଇ ଜଣଙ୍କର ଏଣ୍ଟ୍ରି ଦେଖୁନ୍, ଚଷମା ଦୁଇ ଜଣଙ୍କର। ଆଉ ରାମ ରାଜାକେ ଦେଖୁନ୍, ମୋର୍ ମାଉସୀର୍ ପୁଅକେ। ଇଟା ଇହାଦେ ମଜା ମସ୍ତି କରୁଛନ୍ ଆଜକାଲି, ବହୁତ ବଢ଼ିଆ ଲାଗୁଛେ। ଆଉ ଆମର୍ ବେଲେ ହେତ୍କି ଥିଲା, ବାକି ହେତ୍କି ନାଇଁ କରି ଆମେ। ଆଉ ଇହାଦେ ବହୁତ ଜିନିଷ୍ ହଉଛେ ଧୀରେ ଧୀରେ କରି। ଆଉ ଆମର୍ ଛୁଆମାନଙ୍କର୍ ବେଲକେ ତ ଆଉ ଜିନିଷ୍ ମାନେ ହେଇଯାଇଥିବାନ। କେନ୍ତା ଦେଖୁଛେ ଯେ। ତାପରେ ଆମର୍ ଛୁଟକୁକେ ଦେଖୁନ୍। ଆଉ ସେ ମୋବାଇଲ୍ ଦେଖାଲେ କିନି ପୁରା ଦେଖୁଛି, ତାପରେ ତାହାକେ ଦେଖଉଥିଲି ହେଥିଲାଗି। ଆଉ ପୁତଲି ସାଙ୍ଗେ ସମାନ ହେଇଯାଇଛି, ଦେଖୁନ୍। ଇହାଦେ ପୁରା ବହୁତ ମସ୍ତି କରୁଛି ଆମର୍ ବାବୁ। ମୋର୍ ଶିବାଂଶ ଇଟା ପଢ଼ିକରି ଆସ୍ଲା। ଇଟା ହଉଛି ଶୁକ୍ରବାର ଦିନର୍ ଭିଡ଼ିଓ ଏ। ତ ବାବୁ ପଢ଼ିକରି ଆସ୍ଲା ଆଉ ଖାଉଛେ ଇଟା ଗୁଆଭା। କାଣା ଖାଉଛୁ ବେଟା କହିଲେ, ଗୁଆଭା ଖାଉଛେ ମା କହୁଥିଲା। ଆଉ ମାୟା ଖାଉଥିଲା। କାଁ କରବି, ପୁରା ସକାଲ କ୍ଲାସ୍ ହେଇଯାଉଛି ବେଲେ ପୁରା ଝୁମରି ପଡୁଥିସି। ଜଲ୍ଦି ଜଲ୍ଦି ତାହାକେ ଖୋଇକରି ଶୋଇ ଦଉଛେଁ। ପୁରା ମାୟା ଏଇଟା ଗଛରଟା, ପୁରା କେତେ ବଡ଼ଟା ଗୁଟେ ହେଇଥିଲା, ମୋର୍ ଦାଦା ଘରନୁ ଗୁଟେ ଦାଦା ଆନିଥିଲା। ତ ପୁରା ବହୁତ ବଡ଼ ବଡ଼ ମାୟା ମାନେ ହଉଛେ। ଆଉ ମାୟା ବହୁତ ଭଲ୍ ଲାଗ୍ସି, ନୁନ୍ ମିର୍ଚା ପୁରା ବାଟି ଦେବେ ଆଉ ପୁରା ଗ୍ରାଇଣ୍ଡିଙ୍ଗ କରିଦେଲେ ବି ହେବା। ବାକି ସିଲ୍ରେ ବାଟଲାଟା ବହୁତ ଟେଷ୍ଟ ଲାଗ୍ସି। ଲେସୁନ୍, ମିର୍ଚା ଆଉ ନୁନ୍ ଦେଇକିରି ବାଟି ଦେଲେ। ତ ଆମର୍ ଛୁଟକୁକେ ଦେଖୁନ୍, ତାର୍ ପୁତଲି ସାଙ୍ଗେ ଏନ୍ଜୟ କରୁଛି। ଆଉ ଶୁକ୍ରବାର ଏ ତ ମାଛ ହେଇଥିଲା, ଆଉ ଛୋଟ୍ ମାଛ ବି ହେଇଥିଲା। ଭାଜି ଦେଇଥିଲି ଏଇଟା ମାଛକେ, ଆଉ ଛୋଟ୍ ମାଛ କରିଥିଲୁ। ଆଉ ଦେଖୁନ୍, ଆମର୍ ବାବୁ ଖାଲି କିଛି ଖାଏ ନାଇଁ, ନାଟ କରସି ଖାଲି, ଇଟା ଖାଇମି ସେଟା ଖାଇମି କରି। ଇଟା ମାଛ ହଉଛି। ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗୁଛି? ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାରଟା ନାଇଁ ଭୁଲବେ, ଯେନ୍ତା କି ମୁଇଁ ଆପଣମାନଙ୍କର ନିକେ ନୂଆ ନୂଆ ଭିଡ଼ିଓ ପଠେଇ ପାରମି, ସେଥିର୍ଲାଗି କହୁଛେଁ। ତ ଆଜି ଡିନରରେ ହେଇଥିଲା ଆମର୍ ରୁଟି ଆଉ ତରକାରୀ ହେଇଥିଲା, ସରି, ଚିକେନ୍ ତରକାରୀ ହେଇଥିଲା। ଆଉ ଆମର୍ ନିନିକେ ଦେଖୁନ୍, ଏଇଟା ମୋର୍ ଝିର ଝି ଆଏ, ମୋର୍ ନାନୀର ଝି, ବଡ଼ ନାନୀର। ତ ତାହାକେ ଏଇଟା ଆଜି 4 ମାସ୍ ହେଲା। ତ ଦେଖୁନ୍ କେନ୍ତା କରୁଛି, ତାର୍ ଆକ୍ଟିଭିଟି ମାନେ ବହୁତ ଭଲ୍ ଲାଗୁଛି ଇହାଦେ। କେନ୍ତା ଶୁଇଛି ଦେଖୁନ୍ ଷ୍ଟାଇଲ୍। ଏଇଟା ଆମର୍ ବଡ଼ ନିନି ଏ ଆଉ ଏଇଟା ସାନ୍ ନିନି ଏ, ଦୁଇ ବହେନ୍ ଶୁଇଛନ୍। ଆଉ ଯେ କେନ୍ତା ଠିଆ ହେଇଛି ଦେଖୁନ୍, ପୁରା ବହୁତ ଏଇଟା ସ୍ମାର୍ଟ ଅଛି ଆମର୍ ନିନି, ବହୁତ କ୍ୟୁଟ୍ ହେବା। ଆଉ ଭଗବାନ ତାହାକେ ଭଲସେ ରଖିଥାଉନ୍। ଦେଖୁନ୍ ଆମର୍ ପୁତଲିକେ। ତାହାକେ ଆଶୀର୍ବାଦ କରୁନ୍ ଯେ ଇ ବହୁତ ବଢ଼ିଆ ମଣିଷଟେ ହଉ ତାର୍ ଟାଇମ୍ରେ, ଆଉ ଭଲ୍ ପାଠ୍ ସାଠ୍ ପଢ଼ୁ, ହେତ୍କି ଏ ଖାଲି, ଆଉ କାଣା କହେମି। ଆଉ ଆମର୍ ନିନି କେନ୍ତା ଚକୋଲେଟ୍ ଧରିଛେ ଦେଖୁନ୍। ଆଉ ଆମ ନିନିକି କାହାରିକର୍ ନଜର୍ ନାଇଁ ଲାଗୁ, ବହୁତ ଭଲସେ ଥାଉ। ଠିକ୍ ଅଛି, ଗୁଡ୍ ନାଇଟ୍, ବାଏ।